ତ ହେ ଗାଇସ୍, ଦେଖିପାରୁଥିବ ଟୁଲ୍ କେନ୍ତା କରାହଉଛି, ଟୁଲ୍ ପିଟା ହଉଛି, ଟୁଲ୍ ତେଲ୍ ହଉଛି। ତ ଜାନିପାରୁଥିବ ଆମର୍ ଜଙ୍ଗଲ ଏରିଆରେ ଆକ୍ଚୁଆଲି ମିଲୁଛି। ତ ମୁଇଁ ଆଗକେ ଦେଖଉଛେଁ, ବହୁତ ବଢ଼ିଆ ଅଛେ ଭିଡିଓଟି, ତମେ ଦେଖ ତ ଭଲ୍ ଲାଗ୍ବା ଇ ଭିଡିଓ। ତ ଠିକ୍ ଅଛେ, ଫୁଲ୍ ଭିଡିଓ ଦେଖ, ଇଟା ତ ଖାଲି ଝଲକ୍ ଏ, ଦେଖିପାରୁଥିବ ତମେ। ତ ମୁଇଁ ଫୁଲ୍ ଭିଡିଓ ତମକୁ ଦେଖଉଛେଁ, ତ ଜଲ୍ଦିକେ ଭିଡିଓକେ ସ୍କିପ୍ ନି କର, ପୁରା ଫୁଲ୍ ଦେଖ, ଜାନିପାରବ ତମେ। ତ ଠିକ୍ ଅଛେ, ଦେଖ। Hi, hello guys, welcome back to my Sambalpuri vlog. ତ ଫାଇନାଲି ଆଜିକା ଆମେ ଯାଉଛୁଁ ଟୁଲ୍ ବେଟି। ତ ବହୁତ ଧୁକା କରିଲ୍ କରୁଛେ ରାତି ବଲ, ତ ଆଜିକା ସକାଲୁ ସକାଲୁ ପହ ପହରୁ ମୁଇଁ ଦେଖ ଏଟା ଉଠିଛେଁ, କିଛି ବରସ୍ ଫରସ୍ କିଛି କରବାର୍ ନି, ତାହେଲେ ମୋର୍ ମୁହଁ କାନ୍ କେନ୍ତା ଦିଶୁଛେ ଦେଖିପାରୁଥିବ। ତ ମୁଇଁ ଇହାଛିନ ଯାଉଛେଁ, ଦେଖ ବେଲ୍ ବି ନି ଉଦବା, ତାହେଲେ ଟିକେ ଟିକେ ଅଛେ, ମାଛି ଅନ୍ଧିରିଆ ବାଇ ତାର୍ ମାନେ ହେନ୍ତା ଟାଇପ୍‌ର ଅଛେ। ତ ମୁଇଁ ବାହାରଲି ଆଜିନ, ଆମର ଗାଡ଼ି ଅଛେ ସେଆଡ଼େ, ଦେଖିପାରୁଥିବ ତମେ ଏଟା। ତ ଗାଡ଼ି ସିନ୍ ମୁଇଁ ଯିମି ଆଜିକା, ଆମର ଖୁରି ପେନ୍ ଯିମୁ କିନି, ତ ଟିକେ ଧୁରିଆ ପଡ଼୍ସି, ସେଥିଲାଗି ଗାଡ଼ିରେ ଯିମୁ। ତ ଚାବି ବି ମୁଇଁ ଧରିଛେଁ। ଚାବି ବି ଆନିଛେଁ, ଦେଖିପାରୁଥିବ ତମେ ଏଟା ଚାବି। ତ ମୁଇଁ ଗାଡ଼ି ଇହାଛିନ ବେକ୍ କରି କରି ନଉଛେଁ ସେନକେ, ମୋର୍ ମା ସାଙ୍ଗେ ଯାଉଛୁଁ ଆମେ, ଦେଖଉଛେଁ ତମକୁ। ତ ଗାଇସ୍, ଦେଖିପାରୁଥିବ ଏଟା ଆମେ ବାହାରଲୁ ନା ଇହାଛିନିକା, ମୁଇଁ ବି ଷ୍ଟାର୍ଟ ଫାର୍ଟ ଇହାଛିନି କରୁଛେଁ, ଦେଖିପାରୁଥିବ ତମେ, ଆର୍ ମୋର୍ ମା ବସୁଛେ। ତ ଗାଇସ୍, ଦେଖ ଏଟା ଆମେ ଆସିଗଲୁ ନ ଖେତ୍‌କି, ଆର୍ ସବୁ ଟେଣ୍ଟ ଫେଣ୍ଟ ମୁଇଁ ମାରି ସାରଲି ନ, ଆର୍ ଟୁଲ୍ ମାନେ ଦେଖଉଛେଁ ମୁଇଁ ତମକୁ, ଦେଖ। ତ ଦେଖ ଏଟା ଟୁଲ୍ କେତେ କେତେଟା ଅଛେ ଯେ, ଧୁକା କରି ଲାଗି କେନ୍ତା ପତ୍ର ପୁତ୍ରା ସବୁ ପଡ଼ିଛେ, ଦେଖିପାରୁଥିବ ତମେ। ତ ଗାଇସ୍, ଦେଖ ଏଟା ବାଟା ବାଟା ପଡ଼ିଛେ ବୋଲ ତ, ଆମର୍ ଟୁଲ୍ ଆକ୍ଚୁଆଲି କମ୍ ହେଇଛେ ବାକି ବୋଲ ତ, ଆଉ ଅଧା ଲୋକର୍ ଗଛ୍ ମାନେ ବହୁତଟେ ହେଇଛେ, ତ ଆମର୍‌ଟା ହେଇଛେ କମ୍। ତ ମୁଇଁ ଇହାଛିନିକା ବେଟି ଯାଉଛେଁ, ଆମ୍ ବେଟି ଯିମି ବୋଲ ତ ଇହାଛିନିକା। ତ ଆମ୍ ବି ପଡ଼ିଛେ ଆମର୍ ଗଛ୍, ଆମ୍ ବି ଅଛେ, ମୁଇଁ ତମକୁ ଦେଖଉଛେଁ ସେନକେ ଯାଇକରି। ଆର୍ ଦେଖ ଏଟା ମୁଇଁ ଇହାଛିନି ସବୁ ଛାଣିଦେଲି ନ, ଆର୍ ଯାଉଛେଁ, ମୋର୍ ମା ହେନା ବେଟୁଛନ୍, ତଲକେ ଯିବି ସାଡ଼କେ। ଆଉ ମୁଇଁ ବାହାରଲି ଆମ୍ ବେଟି, ତ ଚାଲ ଯାଉଁ। ତ ଗାଇସ୍, ମୁଇଁ ଇହାଛିନିକା ଲେତି ବେଟି ଯାଉଛେଁ, ତାର୍ ମାନେ ଆମ୍, ଯେନ୍ଟା ଆମ୍ କହେସନ୍ ବୋଲ ତ ଆମ୍ ବେଟି ଯାଉଛେଁ। ଆଉ ହେନା ଦେଖୁଛନ୍ ଟୁଲ୍ ବେଟୁଛନ୍ ମୋର୍ ମା ଘରେ। ଆଉ ମୁଇଁ ତମକୁ ଦେଖଉଛେଁ ଆମର୍ ଘରେ ଗଛକେ ଯାଇକରି କେଡ଼େ କେଡ଼େ ବଡ଼ ବଡ଼ ଆମ୍ ଅଛେ ବୋଲ ତ। ତ ମୁଇଁ ଯାଉଛେଁ ସେନକେ, ଦେଖଉଛେଁ ଟୁଲ୍। ତ ଦେଖଲ ଟୁଲ୍ କେନ୍ତା କେନ୍ତା ଆକ୍ଚୁଆଲି କିନି ଟୁଲ୍‌କେ ବହୁତ ହେଟା କରବାର୍ ପଡ଼୍ସି ବଲ୍। ମୁଇଁ ତମକୁ ଦେଖାମି କେନ୍ତା କେନ୍ତା କରା ପଡ଼ବା ଯେ ଆକ୍ଚୁଆଲି କିନି ହେନ ଆମର୍ ଘରେ। ତ ନେଇକରି ବୋଲ ତ ପହେଲା କରି କିନି ବୁତୁରାସନ୍ ଥେ। ବୁତୁରେଇ ଦେସନ୍ ବୋଇଲେ ଧୁଇ ଦେସନ୍ ତାର୍ ମାନେ, ଆର୍ ସେଟାକେ ଉଚଲେଇ ଦେସନ୍ ତାର୍ ମାନେ, ସେ ଯେନ୍ ବୀଜା ବାଇନି ଥିସି, ବୀଜାକେ ତାର୍ ମାନେ ବହରାସନ୍। ତ ମୁଇଁ ତମକୁ ଦେଖଉଛେଁ, ସବୁ ଦେଖାମି ଘରକେ ନେଲେ ବୋଲ ତ। ଆଜିନ୍ ତ ବେଟି ହେଇଛୁଁ, ଆଜିନ୍ କା ବେଟୁଛନ୍ ତଲେ ହେଟା। ଆର୍ ମୁଇଁ ଯାଉଛେଁ ଅଲଗା ଆଡ଼କେ ଟିକେ। ମୁଇଁ ଯାଉଛେଁ ଇଆଡ଼କେ ଦେଖ, ଆଜିନ୍ ସେ ଆମର୍ ସାହିର ଆମ୍ ଗଛଟେ ଅଛେ କିନି, ସେ ଆମ୍ ଗଛ୍ ନିକେ ଯାଉଛେଁ, ଆମ୍ ମାନେ କିନି ପୁରା ହେନ ଫଲିଛେ। ଆର୍ ଇଆଡ଼େ ଅଛେ ଆମର୍ ବୋର୍, ଦେଖ ଏଇଟା ହଉଛେ। କେତେ ଜଙ୍ଗଲ ଅଛେ ଦେଖିପାରୁଥିବ ତମେ, ଆମର୍ ଏରିଆ ଏକା ଜଙ୍ଗଲ ଏ କିନି। ତ ଇନ ଟୁଲ୍ ଟୁଲା ପଡ଼ିଛେ କେନ୍ତା ବି ଦେଖମି ବୋଲ ତ ଏଇଠାନେ, ଏଇ ଜାଗାନେ। ତ ଟୁଲ୍ ଟୁଲା ପଡ଼ିଛେ କେନ୍ତା ଦେଖମି ଆଉ ଆମ୍ ବେଟମି। ତ ଯାଉଛେଁ ସେନକେ ଆର୍ ମୁଇଁ କିନି ତମକୁ ଦେଖଉଛେଁ ଆମ୍ ଗଛକେ। ତ ହେ ଗାଇସ୍, ଦେଖ ମୁଇଁ ବର୍ତ୍ତମାନ ପହଞ୍ଚି ଆସଲି ନ ସେ ଜାଗାକେ, ଆମର୍ ଆମ୍ ଗଛକେ। ଆମ୍ ଗଛ ମୁଇଁ ଦେଖଉଛେଁ। ତ ଏଇଟା ହଉଛେ ଆମର୍ ଆମ୍ ଗଛ୍। ଦେଖ, ଏଇଟା ବହୁତ ପୁରା ବଢ଼େ ଗିରିବର ଥିଲା ବୋଲ ତ, ଏଇଟା ଖାଲି କିନି କାଟି ଦେଇଥିଲେ, ଅଧା ଦୂରୁ ମୁଡ଼ି ଦେଇଥିଲେ ତାର୍ ମାନେ। ତଥାପି ବି ଗଛ ବହୁତ ଆମ୍ ଫଳିଥିଲା ଏଇଥର। ଆଉ ତମକୁ ଦେଖଉଛେଁ, ଦେଖ ଏଇଟା କେତେ ପଡ଼ିଛେ ଯେ। କାଲି ଧୁକା କରେଇଥିଲି ଥିନି, ସବୁ ଆମ୍ ଦେଖ ପଡ଼ିଯାଇଛେ। କେନ୍ତା ଆମ୍ ଅଛି ଯେ, ବନେ ଗୁଡ଼ା ତ ପଡ଼ିଛେ ଗାଇସ୍, ଦେଖ ଏଇଟା ତମେ। ତ ଦେଖ, ଏଇଟା ଦେଖିପାରୁଥିବ ତମେ। ଆଉ ବହୁତ ବଢ଼ିଆ ଲାଗ୍ସି, ବହୁତ ମିଠା ଲାଗ୍ସି ବୋଲ ତ, କଲଗି ଆମ୍ ବାଇଟା ଏଇଟା। ବାକି କଲଗି ଆମ୍ ଟାଇପ୍‌ର ଏ ବୋଲ ତ। ଦେଖ କେତେ ପଡ଼ିଛେ ଖାଲି ଦେଖ। ପୁରା ଗରେ ହେଇଛେ ଇଆଡ଼େ। ଗଛ୍ ପୁରା ବଢ଼େ ନି ବଢ଼େ ନି ଥିଲା ବୋଲ ତ, ଏଇଟା କାଟି ଦେଇଛନ୍ ଯେ କିନି। ଦେଖ, ଇ ସାଇଡ୍‌ର ଯେନ୍ ଗଛ୍ ନି ଅଛେ କାଁ, ଇ ସାଇଡ୍‌ର ଗଛ୍ ଅଛେ ଯେ ପୁରା, ଏଇଟା ଖାଲି ଗୁଟେ ନି କଟା ହେଇଥିଲା, ଇ ସାଇଡ୍‌ରେ ସବୁ କଟା ହେଇଥିଲା। ଦେଖ, ଏଇଟା କେନ୍ତା ଅଛେ ଯେ, ବଡ଼୍ ଥିଲା, ଏଇଟା କାଟି ଦେଇଛନ୍। କାଟି କରି ବି ଦେଖ, ବଛର୍ ତିନେ ଚାରି ଗଲା ଯେ ଏଇଟା ଫଲିଛେ ଫେରିକେ। ତ ଦେଖ କେତେ ଆମ୍ ପଡ଼ିଛେ। ଆର୍ ଆମ୍ ମାନେ ନି ନ, ଯେନ୍ ଧୁକା କରିଛେ କାଲକା ଯେ କିନି, ଆମ୍ ଆର୍ କାଣା ରହେବା। ବହୁତ ସାରା ଧୁକା, ନି କହନ, ଯେତେ ଧୁକା ଯେ ବୋଲ ତ। ତ ମୁଇଁ ଠିକ୍ ଅଛେ, ଆମ୍ ବେଟୁଛେଁ ର। ଆମ୍ ମାନେ ସବୁ ଯେନ୍ତା କାଦୋ କାଦୋ ହେଇଯାଇଛେ ଏଇଟା। ଦେଖ ଏଇଟା। କାଁ କରବ ହେଟା? କାଦୋ, ଯେତେ କାଦୋ ହଉଛେ ଯେ ଧୁଇବାର୍ ପଡ଼ବା ଏଇଟା ଫେର୍। ବାକି ବଢ଼ିଆ ଆମ୍ ଏ ବୋଲ ତ, ଏଇଟା କାଦୋ ହେଲେ ବି ବଢ଼ିଆ ଲାଗ୍ସି। ତ ହେ ଗାଇସ୍, ମୁଇଁ ବେଟି ସାରଲି ନ। ଆଉ ଏଇଟା ଦେଖିପାରୁଥିବ ତମେ, ଏଇଟା ମୁଇଁ ବେଟି କରି ମୁନାଥି ମୁନେ ବି ନି ହେଲା ବୋଲ ତ, ମୁନେ ହେଇଥିତା ନ, ବାକି ଏଇଟା ବାଛି ବାଛି ବେଟିଛେଁ ତ, ହେଥିର୍ ଲାଗି ଏଇଟା ଅଧା ବିଦ୍ରି ବୁଦ୍ରା ଯାଇଛେ, ଆରୁ ଅଧା ଟିକେ ଜୁହ୍ନାଟା, ଜୁହ୍ନାଟା ବୋଲେ ଟିକେ କୁହି କୁହା ଯାଇଛେ ବୋଲେ ତ। କୁହି କୁହା ବି ଯାଇଛେ ଅଧା କିନି। ତ ମୁଇଁ ଯାଉଛେଁ, ସେନକେ ଦେଖଉଛେଁ ଯାଇକରି। ତାର୍ ମୋର୍ ମା ଯେନ୍ଠାନେ ନି ଅଛନ୍ କେଁ, ସେନକେ ଯାଉଛେଁ ଆରୁ ମୁଇଁ କିନି କେତେ କେତେ ଟୁଲ୍ ପଡ଼ିଛେ ବୋଲ ତ। ଟୁଲ୍ ଆମର୍ଟା ଜହ ନି ଆସେ ଆକ୍ଚୁଆଲି। ଅଲଗା ଲୋକର୍ଟା ମାନେ ବହୁତ୍ ହେଇଛେ ବୋଲ ତ, ଆମର୍ଟା ଏଥର ନି ଆସିନ ଟୁଲ୍। ତ ମୁଇଁ ତମକୁ ଦେଖଉଛେଁ ଯାଇକରି ସେନକେ। ତ ଗୁଟେ ଗୁଟେ କରି କୁଲିବାଟା ଆହାଛେନି, ବୁଝଲ କି ନି, ବହୁତ ହନ୍ତା। ଖାବା ପିଇବା ଆସି ସାରିଲାନ। ତ ଆମେ ଏ ସାଇଡ୍ ବେଟସୁଁ, ତାମାନେ ଏ ସାଇଡ୍ ଭିତରେ ବି ଆମର ଗଛଟେ ଅଛେ ବୋଲ ତ। ତ ଗାଇସ୍, ଦେଖ ଏଇଟା କେତେ ଟୋଲ୍ ହେଲାନ ଯେ। ଇଟା ଟୋଲ୍ ଦେଖି ପାରୁଥିବ ତମେ କେତେ ହେଇଛେ ଯେ। ଦେଖ। ପଡ଼ିଛେ, ଧୁକାର୍ ଲାଗି ବହୁତ୍ ପଡ଼ିଛେ। କମ୍ ହେଇଛେ, ନା ହେଲେ ତ ଏତିନ୍ ମୁନା ପୁରି କରି ଓହଲି ଯାତାନ। ତ ହେ ଗାଇସ୍, ଦେଖ ଏଟା ଆମେ ଆଜକା ଯାଉଛୁଁ ନ ଘରକେ ବୋଲେ, ସବୁ ଟୋଲ୍ ବେଟି ସାରଲୁନ, ଆଜକା ଆମ୍ ଟୋଲ୍ ଦୁଇଟା ବେଟଲୁ। ଆଉ ଯାଉଛୁଁ ଆଜକା, ତମକୁ ମୁଇଁ ଘରକେ ଯାଇକରି ଦେଖଉଛେଁ କେନ୍ତା କେନ୍ତା ଉଚଲଉଛୁଁ, କେନ୍ତା କେନ୍ତା କରୁଛୁଁ, ସବୁ ଜିନିଷ୍। ପୁରା ଟୋଲ୍ ନେଲେ ବି ନି ହୁଏ ଗାଇସ୍, ଇଟା ସବୁ ଜିନିଷ୍ କରା ପଡ଼୍ସି। ତ ଦେଖ ଭିଡିଓକେ। ତ ଦେଖି ପାରୁଥିବ, ଦେଖ ଏଟା ଟୋଲ୍କେ ଦେଖ, ପହେଲା ପେନି କିନି ବୁତରା ହେଉଛେ, ଆଉ ତାର୍ ମାନେ ଏଟା ବୀଜାକେ ବହରା ହଉଛେ, ଉଚଲା ଦିଆ ହଉଛେ, ଦେଖି ପାରୁଥିବ ତମେ। ଆଉ ତେନେ ଯାକେ ସେଟାକେ ଚୁପା ହେବା, ତ ଚୁପା ହେବା ଯେନ୍ଟା ମୁଇଁ ତମକୁ ଦେଖାମି ବୋଲ ତ। ଆର୍ ଦେଖ ଏଟା ଟୋଲ୍ ମାନକୁ କେନ୍ତା ବୁତରା ହଉଛେ, ତାର୍ ମାନେ ବୁତରେଇ ଦେଲେ କେନେ ଦେଖ ଏଟା ପୁରା ପିଚକି ଯାଏସି କିନି, ଆଉ ଯେନ୍ଟା ଟିକେ ଟିକେ ପାଚିଛେ ଜଲ୍ଦି ପାଚି ଯାଏସି। ତ ପେନ୍ ଲାଗିକିନି ଆକ୍ଚୁଆଲି ପଚରଉ କରବା, ତ ହେଥିଲାଗି ବାହାରି ଆଇବା ବିହନ ମାନେ। ତ ଦେଖ କେତେ ଟୋଲ୍ ହେଇଛେ ଯେ ଆମରଟା। ତ ଇଟା ହଉଛେ ଯେନ୍ଟା ଟୋଲ୍ ତେଲ୍ ହେସି ବୋଲ ତ, ଟୋଲ୍ ତେଲ୍ ହେସି। ଆଉ ତେଲ୍ ଖାଏସନ୍ ବି, ମାଖସନ୍ ବି, ତମେ ଜାଣା କଲେ ବି ଚଲବା। ତ ମୁଇଁ ତମକୁ ଦେଖଉଛେଁ ଆଗକେ କେନ୍ତା କେନ୍ତା ଅଛି ଯେ ସବୁ। ଗାଇସ୍, ଦେଖ ଏଇଟା ମୋର୍ ଆପା ଘରେ ଏଇଟା ଯେନ୍ଟା କି ପିଟୁଛନ୍, ଆଜ୍ ପିଟୁଛନ୍ ମାନେ ଫଟଉଛନ୍। ତ ଦେଖି ପାରୁଥିବ ତମେ କେନ୍ତା ଫଟା ହଉଛେ ଯେ ଟୋଲ୍ ବିହନ। ତାପରେ ଏଇଟା ପିଟା ହେଇ ସାରଲା କିନି, ତାପରେ ଫେର୍ ଶୁଖା ହେବା। ଶୁଖା ହେବା ମାନେ ଫେର୍ ଏନ୍ତା ଓଲ୍ ମରା ଶୁଖା ନି, ସେ ପୁରା ଖଡ଼ଖଡ଼ା ଶୁଖା, ତାର୍ ମାନେ ଖଡ଼କ ଖଡ଼କ କରୁଥିବା ଯେନ୍ତା, ହେନ୍ତା ଖଡ଼ଖଡ଼ା ଶୁଖା ହେଲା ଯାକେ ତେନେ ଯାକେ ତେଲ୍ ବାହାରସି ଏଇଟା। ତ ମୁଇଁ ତେଲ୍ ଯେନ୍ ପିସାସନ୍, ଆମର୍ ଗାନ ପିସାସନ୍, ମୁଇଁ ତମକୁ ଦେଖାମି ର। ତ ନେକ୍ସଟ ବ୍ଲଗ୍‌ରେ ଆକ୍ଚୁଆଲି ଦେଖାମି ତମକୁ। ଏଇଟା ତ ଆଜନିକା ଶୁଖାବେ, ବହୁତ ଦିନ ଲାଗ୍ବା ତେଲ୍ ବୋଲେ ତ ମାସେ 2 ମାସ ତକ୍ ଲାଗ୍ବା ତେଲ୍ ଏଇଟା। ତାର୍ ମାନେ ଆଜ୍ ନି ପିସନ୍ ଦା, ସେ ଅଷାଢ଼ ମାସେ ଯାଇକରି ଖାସ୍ କରି ଏଇଟା ପିସା ହେସି। ଅଷାଢ଼ିଆ ପେନ୍ ଟିକେ ଟିକେ ପାଏଲା, ସେତେବେଲେ ତେଲ୍ ବି ଉତରିସି, ତ ସେଥିର୍ ଲାଗି। ତ ମୁଇଁ ତମକୁ ଦେଖଉଛେଁ ଆଗକେ କେନ୍ତା କେନ୍ତା ହଉଛେ। ତ ଗାଇସ୍, ଦେଖ ଏଇଟା ଯେନ୍ ଛନା ହଉଛେ ପେନ୍ ଧୁଇ କରି ବୋଲ ତ ସଫା ହେସି, ନା ହେଲା କିନି ଚପ୍ ଚପ୍ କରସି, ସେଥିର୍ ଲାଗି ଧୁଆ ହଉଛେ ବୋଲ ତ। ଆଉ ଦେଖି ପାରୁଥିବ ତମେ, ଏଇଟା ଅଧା ଏତେ ଚୁପି ସାରିକରି ଫେର୍ ପାରେ ଛାନୁଛନ୍। ଆଉ ମୁଇଁ ତମକୁ ଦେଖାମି କେନ୍ତା କେନ୍ତା ଶୁଖଉଛନ୍ ମୋର୍ ମା ଘରେ ଯାଇକି ନେଇକରି ସେ ଜାଗାକେ, ଆମର୍ ଛତ୍ ଉପରେ ଶୁଖଉଛନ୍ ବୋଲ ତ, ତ ସେ ଉପରେ ମୁଇଁ ତମକୁ ଦେଖଉଛେଁ। ତ ଗାଇସ୍, ଏଟା ଦେଖି ପାରୁଥିବ ତମେ, ଛତ୍ ଉପରକେ ଆନଲୁ ନା ହାଚନିକା, ଆରୁ ଏଟା କିନି ଅଧା ତିଆ ତାର୍ ମାନେ ଅନା ହେଇଛେ ବୋଲ ତ, ଅଧା ତିଆ ହେଟା ଦେଖ, ସେ ଅଲଗା ଦିନଟା ହେଟା ଶୁଖା ହେଇଛେ ସାଡ଼େ, ଆର୍ ଏଇଟା ହଉଛେ ଆଜିରଟା। ତ ତଲେ ବି ଅଛେ ତାହେଲେ ବୋଲ ତ, ତଲେ ବି ଅଛେ, ଦିଟା ଦିଟା କରି ଉପରକେ ଆନିକରି ଶୁଖା ହଉଛେ, ତାର୍ ମାନେ ବହଲିଆ ଶୁଖା ନି ହେବା ଦେଖ। ତ ଦେଖି ପାରୁଥିବ ତମେ କିନି ଗୁଟେ ଗୁଟେ ପକାଲେ ଜଲ୍ଦି ଶୁଖବା ବୋଲିକରି। ତ ଏଟା ବନେ ଦିନ ଆଜ୍ ଶୁଖା ପଡ଼ସି ଗାଇସ୍, ପୁରା ଖଡ଼ଖଡ଼ା ହେବା ତକ୍। ହେଟା କେନ୍ତା ଦିଶୁଛେ ଦେଖି ପାରୁଥିବ ସାଡ଼ରଟା। ତ ଠିକ୍ ଅଛେ, ନେକ୍ସଟ ବ୍ଲଗ୍‌ରେ ଭେଟ୍ ହେମା।